ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ମଙ୍ଗଳା, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆମେ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଫ୍ରେଣ୍ଡ, ଆଜି ହଉଛେ ମଣ୍ଡେ। ଆଉ ଚାଲୁନ୍, କାଲି ତ କହିଥିଲି ଯେ ମୁଇଁ କୋବି ଶାଗ୍ ରାନ୍ଧମି ବୋଲିକରି, ଏବେ କୋବି ଶାଗ୍କେ ମୁଇଁ ବସେଇ ଦେଇଛେଁ। ତ ଚାଲୁନ୍ ଦେଖମା। ଆଉ ମୋର୍ ଚ୍ୟାନେଲ୍ ନମିତା ନନ୍ଦ ଡେଲି ଭ୍ଲଗ୍କେ ଆପଣମାନଙ୍କର ସବକର୍ ସ୍ୱାଗତ ହେ। ଆଉ ଫ୍ରେଣ୍ଡ ମାନେ, ଆଜି କୋବି ଶାଗ୍ ରାନ୍ଧମି ଆଉ ପୋଟଲର ଗୋଟେ ରେସିପି ଆପଣଙ୍କୁ ବନେଇକରି ଦେଖାମି। ତ ଦେଖୁନ୍, ଇହାଦେ ଇଟା କୋବି ଶାଗ୍ ବସେଇଛେଁ କଢ଼େଇନେ। ଇଟା କୋବି ଶାଗ୍କେ ଧୁଇ ଧୁଆ ଦେଲି ଆଘୋ, ଆଉ କାଟି କରି ଇଟା ସିଝେଇ ଦେଇଛେଁ। ତେଲ ନାଇଁ ପଡ଼ିଛେ ଫ୍ରେଣ୍ଡସ୍। ଇଟା ଟମାଟର ଆଉ ବାଇଗଣ ଟିକେ ଦେଇକରି ଆଉ ଥିର୍ ଟିକେ, ଭାତର ଥିର୍ ଟିକେ ଦେଇକରି ସିଝେଇଛେଁ। ଏନ୍ତା କରି ସିଝେଇ କରି ରାନ୍ଧଲେ ବହୁତ ଭଲ୍ ଲାଗ୍ସି। ଥିର୍ ଟିକେ ଦେଲେ ଆର୍ ବଢ଼ିଆ ଟେଷ୍ଟି ଲାଗ୍ସି। ତ ମୁଇଁ ଇଟା ଆମର୍ ଗାଁ ଗହଲିଟା ସାଇଡ଼୍ରେ ଏନ୍ତା କରସନ୍, କୋବି ଶାଗ୍ ରାନ୍ଧଲେ ଥିର୍ ଟିକେ ବାଧ୍ୟ ଦେସନ୍, ତ ମୁଇଁ ସେନ୍ତା କରିଛେଁ। ଆଉ ଥିର୍ ଟିକେ ଦେଲେ ଭଲ୍ ବି ଲାଗ୍ସି ଫ୍ରେଣ୍ଡସ୍। ଦେଖୁନ୍, ମୋର୍ ଶାଗ୍ ଇଟା ହେଇଗଲାନ, ଏନ୍ତା କରିକି ମୁଇଁ ରାନ୍ଧିଛେଁ। ଆଉ ତାର୍ପରେ ପୋଟଲର ଗୋଟେ ରେସିପିକେ ଆପଣଙ୍କୁ ବତେଇଦାମି। ତ ଚାଲୁନ୍ ଫେର୍, ମୋର୍ ସାଙ୍ଗେ ବନି ରହୁନ୍, ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ୱାଚ୍ କରୁନ୍ ଫ୍ରେଣ୍ଡସ୍। ଇଟା ଦେଖୁନ୍, ପୋଟଲ ଅଛେ, ମୁଇଁ ଇଟା ସବୁ ଧୁଇ ଦେଇକରି, ଚାଛି କରି ଧୁଇ ଦେଇଛେଁ। ଆର୍ ଚାଲୁନ୍, ଏଛେନ୍ ଇଟା କାଟ୍ କର୍ମା, ଆର୍ ଇଟାର ଗୋଟେ ରେସିପିଟେ ଆପଣଙ୍କୁ ବନେଇ କରି ଦେଖାମି। ପୋଟଲକେ ଏନ୍ତା କରି ଚାର୍ ଚାର୍ ପିସ୍ କରିଦେବେ ଫ୍ରେଣ୍ଡ। ମୁଇଁ ଦେଖୁନ୍ କାଟି ଦଉଛେଁ। ଆଉ ଏଟାକେ ଆଗ ତେଲେ ଭାଜି ଦେମା ତାର୍ପରେ। ତ ଫ୍ରେଣ୍ଡ, ଇହାଦେ ମୁଇଁ ଇଟା ମସଲା ବାଟି ଆସିଛେଁ, ପୋଟଲ୍ କାଟିକରି ରଖିଦେଲି। ଆରୁ ଇଟା ପୋସ୍ତକେ ଧୋଉଛେଁ, ଯେହେତୁ ଇନେ ପୁରା ଛୋଟ୍ ଛୋଟ୍ ଧୁଇଲ୍ କଣା ମାନେ ଥିସି, ଧୁଇଲ୍ ଏନ୍ତା ପୁରା ଗୁଡ଼ି ମାନେ ଥିସି। ତ ଆପଣମାନେ ବି ଯେବେ ପୋସ୍ତ ଇଟା କରବେ, ମସଲା ବାଟବେ, ତ ଧୁଇ କରି ଏକା ବାଟବେ ମସଲା, ଜିରା ମସଲାକେ। ତ ଇଟା ପୋସ୍ତକେ ଏନ୍ତା ଧୁଇ କରି ରେଙ୍ଗେଇ ଦେମି, ତାପରେ ଇନେ ଅଦା ଲେସୁନ୍ ଦେଇକରି ବାଟିଦେମି। ଆଉ ଦେଖୁନ୍, ମୋର୍ ପାଖେ ସିଲ୍ ପାଖେ ଗୁଟେ ଆମର୍ ବାରିଆଡ଼ର୍ ଅମୃତଭଣ୍ଡା ଅଛେ। ତ ଇହାଦେ ମୁଇଁ ଇଟା ସିଲ୍‌ରେ ବାଟି ଦଉଛେଁ, ପୋସ୍ତକେ ଚିକନ୍ କରି ବାଟିଦେମି। ଆର୍ ଫ୍ରେଣ୍ଡ, ମୋର୍ ଇ ଭିଡ଼ିଓ ଆପଣଙ୍କୁ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବେ। ତ ଏଛେନ୍ ଦେଖୁନ୍, ମୋର୍ ମସଲାଟି ଇଆଡ଼େ ହେଇଗଲାନ ବାଟି କରି। କଢ଼େଇ ଗରମ ହେଇଗଲା। ଏଛେନ୍ ଇଟା ମୁଇଁ ସୋରଷୋ ତେଲ୍ ରୁକେଇ ଦେଲିନ। ତାପରେ ଇନେ କାଟଲା ପୋଟଲ୍ ମାନକୁ ଛାନି ଦେମା। ଦେଖୁନ୍, ଇଟା ଏନ୍ତା ଚାର୍ ଚାର୍ ପିସ୍ କରି କାଟିଛେଁ। ଇଟା ହେଇଗଲା। ଦେଖୁନ୍, ତାର୍ ଫେପଲ୍ ବାହାରି ଆସଲାନ, ଚିନିର କଲର୍ ଆସିଗଲାନ ଗୁଡ଼ ଭଲିଆ। ତାପରେ ସୋରଷୋ ଟିକେ ଦେଇଦେମା। ଆଉ ତା ଦେଖୁନ୍ ଫ୍ରେଣ୍ଡ, ପିଆଜ୍, ତେଜପତର, ଗୋଲମରିଚ, ଦାଲଚିନି ରଖିଛେଁ, ହଳଦୀ ପାଉଡର, ମିର୍ଚା ପାଉଡର, ଚିଲି ପାଉଡର ଆର୍ ଟମାଟର। ତାରପରେ ଆମେ ପିଆଜକେ ଦେଇଦେମା, ସରି, ତେଜପତର ବି ଦେଇଦେମା, ଆମର୍ ଗୋଲମରିଚ ବି ଦେଇଦେମା, ଦାଲଚିନି ଗୋଲମରିଚ ଦେଇଦେମା, ଆଉ ପିଆଜ ବି ଦେଇଦେମା। ଏଟାକେ ଭାଜମା। ଏଟା ପୁଟଲ୍ ଭାଜିଛେଁ ତେଲରେ, ତ ସେଥିର୍ଲାଗି ତେଲ୍ ଟିକେ କଲା ଦିଶୁଛେ। ଦେଖା। ତାପରେ ଏନେ ହଳଦୀ ଦେଇଦେମା ଫ୍ରେଣ୍ଡ। ପିଆଜ ଭାଜଲା ବେଲକେ ହଳଦୀ ଦେଲେ ତାର୍ କଲର୍ ଟିକେ ଭଲ୍ ଆଏସି। ହଳଦୀ ଦେଇଦେମି। ଏଟା ଚିଲି ପାଉଡର ବି ଦେଇଦେମି। ଆଉ ଟିକେ ଭାଜିଦେମା ଏଟାକେ। ହେଇଗଲାନ କଲର୍। ତାପରେ ଦେଖୁନ୍, ଇଟା ହଉଛେ ପସ୍ତ ବଟା, ପସ୍ତ, ଲେସୁନ୍ ଆର୍ ଅଦା ବାଟିଛେଁ ଇଟା। ତାପରେ ଏଇ ବଟାକେ ଇନେ ଦେଇଦେମା। ମୁଇଁ ଇନେ ଜିରା ଧନିଆ କିଛି ନି ଦେବାର୍, ଖାଲି ପସ୍ତ ବଟା ଦେଇଛେଁ। ପସ୍ତ ପୁଟଲ୍ କର୍ମି, ସେଥିରେ ପସ୍ତ ବଟା ଦେଇଛେଁ। ମସଲା ଇଟା ହେଇଗଲାନ ଫ୍ରେଣ୍ଡ, ଦେଖୁନ୍, ତେଲ୍ ଛାଡ଼ି ଆସଲାନ ମସଲାରୁ। ମୁଇଁ ପାନି ପୁନା କିଛି ନି ଦେବାର୍, ଖାଲି ତେଲେ କେଲେ କରୁଛେଁ। ପାନି ଟିକେ ଦେଲେ ଟିକେ ତାର୍ ଟେଷ୍ଟ ଅଲଗା ହେଇଯାଏସି, ଭଲ୍ ନି ଲାଗେ। ତ ଆପଣ ପାନି ନି ଦେବେ, ତେଲେ ଏକା ମସଲାକେ କଷବେ। ପାନି ଦେଇକରି ମସଲା କେବେ ବି ନାଇଁ କଷବେ। ଦେଖୁନ୍, ମୋର୍ ମସଲା ଇଟା, ଦେଖୁନ୍, ତେଲ୍ ଛାଡ଼ି ଆଏଲାନ ଇନେ। ତାପରେ ଟମାଟର ଦେଇଦେମା। ଚିକେନ୍ ମସଲା ମୁଇଁ ନାଇଁ ଦେବାର୍, ଚିକେନ୍ ମସଲା ମୁଇଁ ପୋଟଲ୍ ଦେଲା ବେଲେ ଦେମି, ଆଗରୁ ନାଇଁ ଦିଆ ଚିକେନ୍ ମସଲା। ତାର୍ ସ୍ମେଲଟା ଭଲ୍ ଆସ୍ବା ପୋଟଲ୍ ସାଙ୍ଗେ ଦେଲେ, ତାର୍ ଏଛିନ୍ ଦେଲେ ମାନେ ନାଇଁ ଆସେ, ଜନା ନାଇଁ ପଡ଼େ। ତ ମୁଇଁ ପୋଟଲ୍ ଦେଇ ସାରଲା ପରେ ଏକା ଚିକେନ୍ ମସଲା ଦେମି। ତ ଦେଖୁନ୍, ଟମାଟର୍‌କେ ତାର୍ ଏନ୍ତା କରିଦେମା, କଷିଦେମା। ତାପରେ ଏନେ ସ୍ୱାଦ ଅନୁସାରେ ନୁନ୍ ପକେଇଦେମା। ନୁନ୍ ଦେଇଦେଲେ ଟମାଟର ଜଲଦି ସିଝବା ବେଲେ ମୁଇଁ ନୁନ୍ ଦେଇଦେବି। ଦେଖୁନ୍, ଟମାଟର ବିଟି ଗଲାନ। ଏଥିନ୍ ଆମେ ଇତାର ଦିହେଁ ପୋଟଲ୍ ଦେଇଦେମା। ଆଉ ଘାଟି ଦେମା ଟିକେ। ତାପରେ ଏନେ ମୁଇଁ ସେ ଚିକେନ୍ ମସଲା ଯେନ୍ ଅଛେ ଦେଇଦେମି। ଆଉ ଏଟାକେ ଟିକେ ଭଲ୍ କରି ଘାଟି ଦେମା। ଆଉ ଏଟାକେ 5 ମିନିଟ୍ ସିମ୍‌ରେ ଢାକି କରି ବନାମା। ଢାକନ୍ ପଛରଟା ଫେର୍ ତଲିଆରେ ଅଛି। ଦାଦା, ଯେ ଢାକନ୍ ହେଟା ବଗଡ଼ ଦେ। ତାପରେ ଢାକନ୍ ଟିକେ ଦେଇଦେମା, 5 ମିନିଟ୍ ସିମ୍‌ରେ ଟିକେ ତା ସିଝବା ସେଟା। ଦେଖୁନ୍, ଦେଖିଦଉନ୍ ଟିକେ, 5 ମିନିଟ୍ ହେଇଗଲାନ। ଦେଖୁନ୍, ଆମର୍ ପୁଟଲ୍ ଲଟପଟ। ଏଟା ପୋସ୍ତ ପୁଟଲ୍ ଫ୍ରେଣ୍ଡ। ଏବେ ମୋ ମା ଚିପ୍ସ ଭାଜିବେ। ତାପରେ ଏନେ ପାଣି ଟିକେ ଦେଇଦେମା। ପୋସ୍ତ ପୋଟଲ୍ ରସା ଏଟା। ଗ୍ୟାସ୍‌ର ହାଇ କରିଦେମା ଗ୍ୟାସ୍‌କେ। ଆଉ ଏଟା ଟିକେ ପାନି ଟପକିବାକେ ଦେମା। ତ ଧନିଆ ପତର୍ ଟିକେ ଦେଇଦେମା। ତ ଚାଲୁନ୍ ଫେର୍ ଖାଏମା। ତ ଫ୍ରେଣ୍ଡ, ଦେଖୁନ୍, ମୁଇଁ କଢ଼େଇନେ ଫେର୍ ତେଲ୍ ଟିକେ ଦେଇ ଦେଇଛେଁ। ରିଫାଇନ୍ ତେଲ୍ ନାଇଁ ଫାଡ଼ବା, ସୋରଷ ତେଲ୍ ଏଟା ଫାଡ଼ିଛେଁ। ତ ସୋରଷ ତେଲ୍ କରିଦେମି। ମୋର୍ ଝିଅ ଏଟା ଚିପ୍ସ ଖାଏମି ବଏଲା ବେଲେ ତାର୍ ଲାଗି ଚିପ୍ସ ଦୁଇଟା ଛାନି ଦଉଛେଁ। ଏଟା କିଣି ଆନିଥିନୁ ଆମେ ବଲାଙ୍ଗୀରରୁ। ଚିପ୍ସ ଦୁଇଟା ବି ଛାନିଦେଲି ଏଟା। ତ ଚାଲୁନ୍ ଫେର୍ ଖାଏମା, ଭୁକ୍ କଲା। ତ ଫ୍ରେଣ୍ଡ, ଚାଲୁନ୍ ଭାତ୍ ଖାଏମା। ମୁଇଁ ଇଟା ବଢ଼ା ବୁଢ଼ି କରୁଛେଁ। ଆଉ ଇଟା ପପିତା ଆଉ ଆଲୁର ଭର୍ତ୍ତା, ଇଟା ମୋର୍ ନନ୍ଦ ବନେଇଥିଲେ ଇ ରେସିପି, ଆଜି ପଠେଇ ଦେଇଛନ୍। ଖାଏଲୁ, ବହୁତ ବଢ଼ିଆ ଲାଗୁଥିଲା। ଆଉ ମୋର୍ ପୋସ୍ତ ପୋଟଲ୍ ବି ବହୁତ ବଢ଼ିଆ ଲାଗୁଥିଲା ଫ୍ରେଣ୍ଡ। ଆଉ ଆପଣମାନେ ମୋର୍ ଏନ୍ତା କରି ବନେଇକରି ଖାଏବେ ମୋର୍ ପୋସ୍ତ ପୋଟଲ୍। ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ କରି କରି କହେବେ ଫ୍ରେଣ୍ଡସ୍। ତ ଆମର୍ ଖାନା ପିନା, ମୋର୍ ରନ୍ଧନା ବଢ଼ନା ଆପଣଙ୍କୁ କେନ୍ତା ଲାଗୁଛେ, ମୋର୍ ଭିଡ଼ିଓ ଆପଣଙ୍କୁ କେନ୍ତା ଲାଗୁଛେ, ପ୍ଲିଜ୍ ମତେ କମେଣ୍ଟ କରି କରି କହେବେ। ଆଉ ମୋର୍ ଚ୍ୟାନେଲ୍‌କେ ଯେନ୍‌ମାନେ ନୂଆ ଆଇଛନ୍, ସବସ୍କ୍ରାଇବ୍ ଟିକେ କରିଦେବେ, ଆଉ ଲାଇକ୍ ଟେ, କମେଣ୍ଟ ଟେ, ସେୟାର ଟେ କରିଦେବେ ଫ୍ରେଣ୍ଡ। ତ ରହେଲି, ଜୟ ହିନ୍ଦ, ଜୟ ବଲାଙ୍ଗୀର, ଜୟ ତରଭା, ଜୟ ମା ମଙ୍ଗଳା, ଜୟ ମା ସମଲେଇ।